ମୁଁ ହେଉଛି ତ୍ରିପୁର ବିଜୟୀ କଂସ। ମୋରି ଇଙ୍ଗିତରେ ଚାଲେ ଏ ସାରା ପୃଥିବୀ। ପିତା ମୋର ଉଗ୍ରସେନ, ମାତା ଇନ୍ଦୁମତୀ, ହେଲେ ଦୁନିଆ କହେ ଜାରଜ ସନ୍ତାନ, ଦୁର୍ମିଳା ନନ୍ଦନ। ଅଙ୍ଗରେ ମୋର ପ୍ରବାହିତ ହୁଏ ରାକ୍ଷସର ରକ୍ତ। ନମସ୍କାର, ମୁଇଁ ବୃନ୍ଦାବନ ମେହେର। କଳାକାର ଦୁଃଖ ସୁଖ 12 ନମ୍ବର ଅଧ୍ୟାୟକୁ ଆମେ ସ୍ୱାଗତ କରୁଛୁଁ। ଆପଣମାନେ ଦେଖୁଛନ୍ ଆମର YouTube channel, RK stories YouTube channel. ଆମର ଚ୍ୟାନେଲ୍କୁ ଆପଣମାନେ ସେୟାର କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରିଥୁନ୍। ବିଭିନ୍ନ କଳାକାରଙ୍କ ଇଣ୍ଟରଭ୍ୟୁ, 11ଟା ଇଣ୍ଟରଭ୍ୟୁ ଦେଖି ସାରିଲେନ, ଆଉ ଏଇଟା 12 ନମ୍ବର ଇଣ୍ଟରଭ୍ୟୁ। ଆଉ ଯିଏ ମୋର୍ ପାଖେ ଅଛନ୍, ସେ ଜଣେ ପଶ୍ଚିମ ଓଡ଼ିଶା ନୁହେଁ, ସେ ଓଡ଼ିଶାର ନାମୀ ଦାମୀ ଜଣେ ଅଭିନେତା। ବିଭିନ୍ନ ଚରିତ୍ରରେ ଅଭିନୟ କରସନ୍, ରାକ୍ଷସ ଭୂମିକାରେ ଅଭିନୟ କରସନ୍, କେତେବେଲେ ଜଲନ୍ଧର ତ କେତେବେଲେ ରାବଣ, କେତେବେଲେ ଆଉ କୋଉ ରୂପ। ଆଉ ଆଜି ସେ ଧାରଣ କରିଛନ୍ ରୂପ ରଙ୍ଗରେ, ବର୍ତ୍ତମାନ ପୂର୍ଣ୍ଣ ରୂପରେ ବର୍ତ୍ତମାନ ସେ ଅଛନ୍। ଯିଏ ଅଭିନୟ କରୁଛନ୍, ସେ ହଉଛନ୍ ସମସ୍ତଙ୍କ ପ୍ରିୟ କଂସ ଅଭିନୟ କରୁଛନ୍ ସମ୍ମାନୀୟ ରୁକ୍ମଣ ଦୀପ ଆଜ୍ଞା। ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆମର ଇଣ୍ଟରଭ୍ୟୁ ପରିବାର ତରଫରୁ, ଆପଣଙ୍କ ତରଫରୁ ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ ଦେମୁ। ଆଜ୍ଞା, ଆପଣଙ୍କ ସମ୍ପୂର୍ଣ୍ଣ ପରିଚୟ ଟିକେ ଦେବେ। ମୋର୍ ନାଁ ହଉଛେ ରୁକ୍ମଣ ଦୀପ। ଆଜ୍ଞା। ମୋର୍ ଘର୍ ହଉଛେ ବାଦିପାଲି, ଆଜ୍ଞା, ବିଜେପୁର ବ୍ଲକ, ଆଜ୍ଞା, ବରଗଡ଼ ଡିଷ୍ଟ୍ରିକ୍ଟ। ବର୍ତ୍ତମାନ କେନ୍ ଭୂମିକାରେ ଏଇଟା ଅଭିନୟ କରୁଛନ୍? କଂସ ଭୂମିକାରେ ମୁଇଁ ଅଭିନୟ କରୁଛେଁ। ଆଚ୍ଛା, କେତେ ବର୍ଷ ହେଲାନ ଆପଣ କଂସ ଭୂମିକାରେ? 2011ରୁ କଂସ ଭୂମିକାରେ ଅଭିନୟ କରି ଆସୁଛେଁ। ଆଜି ପର୍ଯ୍ୟନ୍ତ ଚାଲିଛେ? ହଁ। ଆଉ କେନ୍ କେନ୍ ଭୂମିକାରେ ଅଭିନୟ କରସନ୍? କଂସ ପହେଲା। କଂସ ଛାଡ଼ିଦେଲା ପରେ? ଜଲନ୍ଧର, ଆଜ୍ଞା, ରାବଣ, ଆଜ୍ଞା, ମହିଷାସୁର, ଆଜ୍ଞା, ତାରକାସୁର, ଆଜ୍ଞା। ଅସୁର ଅଭିନୟଟା ପୁରା ମୁଇଁ ଫୁଲ୍ ଭାବେ ନିଭାସି। ଆଜ୍ଞା। ଦର୍ଶକ ବନ୍ଧୁ, ଆପଣମାନେ ଭାବୁଥିବେ ଯେହେତୁ କଂସ ମୋର୍ ପାଖେ ଅଛନ୍, ଆଉ କଂସ ବେଶଭୂଷାରେ ଅଛନ୍, ତ ଆପଣମାନେ ମନ ଭିତରେ ଭାବୁଥିବେ ଯେ ମହାରାଜ କଂସଙ୍କର ଆମେ ଭିଡ଼ିଓ ଦେଖୁଛୁ, ଯଦି ଆମେ ଡାୟଲଗ୍ଟେ ନି ଶୁନମା କି ତାଙ୍କର ହସିଟେ ନି ଶୁନମା ବେଲେ ଅଧୁରା ହେଇଯିବା। ମୁଇଁ ନିବେଦନ କରମି, କଂସ ମହାରାଜକୁ ଟିକେ ହସିଟେ ଦେବେ, ତାଙ୍କର ଗୋଟେ ମନର ଗୋଟେ ଡାୟଲଗ୍ଟେ କହେବେ। ଆଉ ଆପଣମାନେ ଦେଖୁଛନ୍ ଇଣ୍ଟରଭ୍ୟୁ କାର୍ଯ୍ୟକ୍ରମ କଳାକାର ସାଙ୍ଗେ ଦୁଃଖ ସୁଖର 12 ନମ୍ବର ଅଧ୍ୟାୟ। ମହାରାଜ, ଟିକେ ଆପଣ। ମୁଁ ହେଉଛି ତ୍ରିପୁର ବିଜୟୀ କଂସ। ମୋରି ଇଙ୍ଗିତରେ ଚାଲେ ଏ ସାରା ପୃଥିବୀ। ପିତା ମୋର ଉଗ୍ରସେନ, ମାତା ଇନ୍ଦୁମତୀ, ହେଲେ ଦୁନିଆ କହେ ଜାରଜ ସନ୍ତାନ, ଦୁର୍ମିଳା ନନ୍ଦନ। ଅଙ୍ଗରେ ମୋର ପ୍ରବାହିତ ହୁଏ ରାକ୍ଷସର ରକ୍ତ। ବହୁତ ବହୁତ ଧନ୍ୟବାଦ। ଆଜ୍ଞାଙ୍କର ଡାୟଲଗ୍ ଶୁନିକରି ମତେ ବି ଡର ଲାଗୁଛେ ଆଜ୍ଞା ପାଖେ ବସବାରଟା। ଆଉ ବହୁତ ସୁନ୍ଦର ଅଭିନୟ ତାଙ୍କର, ବହୁତ ସୁନ୍ଦର ଡାୟଲଗ୍ ଥିଲା। ଆମ ନିଜର ଗାଁରେ ଆଜି ଧନୁଯାତ୍ରା ହଉଛେ, ତ ଆଜ୍ଞାଙ୍କ ସାଙ୍ଗେ ତ ମୁଇଁ 8 ଦିନ ହେଲାନ ସାଙ୍ଗେ ସାଙ୍ଗେ ଅଛେ। ବହୁତ ସୁନ୍ଦର ଆଜ୍ଞାଙ୍କର ବ୍ୟବହାର, କଥାବାର୍ତ୍ତା ସବୁ। ତ ଆଜ୍ଞା, କଂସର ଚରିତ୍ରକେ ନେଇକରି ଆପଣ କାଣା ପବ୍ଲିକ୍ ପାଖେ କାଣା ମାନେ ମେସେଜ ଦେସନ୍? କଂସ ଯେହେତୁ ଗୋଟେ ଖଳନାୟକ ଚରିତ୍ର, ଖଳନାୟକ ଚରିତ୍ରର ଦର୍ଶକମାନକେ କାଣା ଶିକ୍ଷା ମିଲସି ବୋଲି ଆପଣ ଭାବୁଛନ୍? ମୁଇଁ ଭାବସି ମୋର୍ ବାଗିର୍ ଆଉ ଜଣେ କେନ୍ କଳାକାରଟେ ବାହାରତା ବୋଇଲେ ଭଲ୍ ହେତା। ଆଜ୍ଞା। ଆଉ ମୋର୍ ବାଗିର୍ ଅଭିନୟ କରି ପାରତା। ଆଜ୍ଞା। ମୁଇଁ ସେଟା ଜହ କରି ଶିକ୍ଷା ଦେସି। ଆଉ ଜହ କରି କହେସି କିନି ଯେ ଆମେ ଆଏଜ୍ ଅଛୁଁ, କାଲ୍‌କେ ନାଇଁ। ଆଏଜ୍ ଧର ମଣିଷ ଜୀବନ ପାଣି ପୁଟକା ଏ। ଆଜ୍ଞା। ଯଦି କିଏ ଗୁଟେ ଆଉ ଗୁଟେ ବାହାରତା ବୋଇଲେ ମୁଇଁ ଶିଖାତି, ଆଜ୍ଞା। ଆଉ ମୁଇଁ ଅବସର ପ୍ରାପ୍ତ ନେତି ବୋଲିକରି ମୋର୍ ବେଶୀ ଆଶା ଅଛି। ଅନ୍ୟ କେନ୍ କଂସ ମହାରାଜ ଯଦି ଭଲ୍ ଅଭିନୟ କରବେ, ଆପଣ ଦେଖୁଥିବେ, ଆପଣକେ ଲାଗ୍ବା ଯେ ମୁଇଁ ଭଲ୍ ନାଇଁ କରବାର୍, ସେ ଭିତରେ ଆପଣ ମାନେ ଅଭିମାନ କରସନ୍ କି ନି? ହଁ, ଅଭିମାନ ତ ହେସି। ବାକି କାଣା ହେସି କିନି, କଳାକାରକେ କଳାକାର ଯଦି କଳାକାର ଗୁଟେ କରୁଛେ, ଯଦି ତାରଟା ନାଇଁ ହେଲା ବୋଇଲେ ଇ ଲୋକକେ ଟିକେ ଦୁଃଖ ଲାଗ୍ସି। ଆଜ୍ଞା, ଆଜ୍ଞା। ଯେନ୍ତା କରି ତାରଟା ଭଲ୍ ହେବା, ଆମେ ସାହାଯ୍ୟ କରସୁଁ କଳାକାରକେ। ଧର ମୁଇଁ ଇନ କରୁଛେଁ, କଂସ ଅଭିନୟ କରୁଛେଁ, ଆଜ୍ଞା। ଯଦି ଆର୍ ଜଣେ ସେନ୍କେ ଆସ୍ବା, ଯଦି ସେନ ସେ ଜଣକ ଦେଖୁଥିବା, ତାରଟା ଯଦି ନାଇଁ ହଉଥିବା ବୋଇଲେ ସେ ଟିକେ ଦୁଃଖ କରବା ନାଇଁ କେଁ? ଆଜ୍ଞା। ବହୁତ ଧନ୍ୟବାଦ। ଆମେ ଯେନ୍ ଜାଗାରେ ଥିସୁଁ, ଆଜ୍ଞା, ସେ ଜାଗାନ ଆମେ ବତାସୁଁ ଯେ ଇଟା ଏନ୍ତା ହେବା, ଇ ଜିନିଷଟା ଏନ୍ତା ହେବା। ଯେନ ଯଦି ତାର୍ ଛାଡ଼ି ନେଲା ଡାୟଲଗ୍ ହଉ କି ଆକ୍ସନ୍ ହଉ କି ଜାଣା ବି ହଉ, ତାହାକେ କୁହାଯାଏସି ଯେ ବାବୁ ଏନ୍ତା କରବୁ, ଭଲ୍ ହେବା। ଆଜ୍ଞା, ଆଜ୍ଞା। ତ ଆମେ କହେବାର୍ ଲାଗି ଚାହେମୁ, ଆପଣଙ୍କ ପରିବାର ବାବଦରେ କଥା ହେମା। ଆପଣଙ୍କର ପୁଅ ଝିଅ କେତେ, ଆପଣଙ୍କର ପରିବାର ବାବଦରେ ଦି ପଦ ଟିକେ ଦର୍ଶକମାନଙ୍କୁ କହୁନ୍। ମୋର୍ ତ ପହେଲା ଚାରିଟା ପୁଅ ଝିଅ। ଆଜ୍ଞା। ଝିଅ ଦୁଇଟା ବଡ଼ ବଡ଼ାନ୍, ଆଜ୍ଞା। ପୁଅମାନେ ଦୁଇଟା ସାନ୍ ସାନ୍। ଆଜ୍ଞା। ବଡ଼ ଝିଅ ଡିପ୍ଲୋମା କରିଛନ୍। ଆଜ୍ଞା। ଆଉ ଘରେ ଅଛନ୍। ଆଜ୍ଞା। ଆଉ ସାନ୍ ଝିଅ ମେଟ୍ରିକ୍ ପଢ଼ଲେ ଆଉ ନେ ପଢ଼ି। ଆଜ୍ଞା। ବଡ଼ ପୁଅ ମେଟ୍ରିକ୍ ପଢ଼ଲେ, ନେ ପଢ଼ି, ସେ ମୋର୍ ସାଙ୍ଗେ ଅଛନ୍। ଆଉ ସାନ୍ ପୁଅ ଏବେ +3 ଫାଇନାଲ୍ ଇୟର୍ କରୁଛନ୍। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ମୋର କହବାର ଆଉ ଗୁଟେ ପ୍ରଶ୍ନ ରହବା ଆପଣକେ, ଆପଣ ଯେନ୍ ଇ କଂସ ଭୂମିକାରେ ଅଭିନୟ କରୁଛନ୍, ଆପଣଙ୍କର ସ୍ତ୍ରୀ ଆପଣକେ କାଣା ଭାବସନ୍? ମୋର୍ ସ୍ୱାମୀ ରାକ୍ଷସ ପ୍ରକୃତିର, ମାନେ ରାକ୍ଷସ ଗୁଟେ ବାହାରୁଛନ୍ ବା ଏନ୍ତା ସେନ୍ତା ବୋଲିକି ଟିକେ ଡରସନ୍ କି ପ୍ରକୃତିରେ ଆପଣ ଗୋଟେ ରାକ୍ଷସ ଚରିତ୍ରର ନୁହେଁ? ଆପଣ ଫ୍ୟାମିଲିରେ କେନ୍ତା ଆପଣଙ୍କର ବ୍ୟବହାର? ମତେ ମୋର୍ ସ୍ତ୍ରୀ ବହୁତ ସପୋର୍ଟ କରସନ୍। ଆଜ୍ଞା। କି ତୁମେ ସବୁଦିନ ଲାଗି, ପହେଲା ତ କହେସନ୍ ଯେ ଆମର୍ ଗାଁରେ ଅଭିନୟ ହଉଥିଲେ, ଆଜ୍ଞା। ଯେତ୍କି ଦିନ ତକ୍ ଅଭିନୟ କରୁଥିସୁଁ, ଆଜ୍ଞା। ଦେଖି ଆଏସନ୍। ଆଜ୍ଞା। ଆଉ ଯେନ୍ ଦିନ ଲାଷ୍ଟ ହେସି ମରବାର୍ ସିନ୍, ଆଜ୍ଞା। ମୋର୍ ସ୍ତ୍ରୀ କି ମୋର୍ ମା, ମୋର୍ ବାପା, ଆମର୍ ଯେତ୍କି ଥିସନ୍ ଛୁଆ ପୁତାନୁ, ଆଜ୍ଞା। ସଭେ ପଲେଇ ଯାଏସନ୍। ଆଜ୍ଞା। ମରବାର୍ ସିନ୍ କେଭେ ସେମାନେ ନାଇଁ ଦେଖନ୍। ଆଜ୍ଞା। କାଏଁଥିର୍ ଲାଗି ମୋର୍ ସ୍ତ୍ରୀ, ବେଶୀ କରି ମୋର୍ ସ୍ତ୍ରୀ ନାଇଁ ଦେଖନ୍। ଆଜ୍ଞା, ଆଜ୍ଞା। ସେଥିର୍ ଲାଗି ମୋର୍ ଯେନ୍ ସାନ୍ ଭାଇ ବହୁ ଅଛନ୍, ସେମାନେ ବି ନାଇଁ ଦେଖନ୍ ସେତକର୍ ଲାଗି। ଆଜ୍ଞା, ଯେହେତୁ ଆପଣ ସ୍ୱାମୀ ଅନ୍, ସ୍ତ୍ରୀ କେବେ ନି ଚାହେଁ ଯେ ଆପଣ ସତରେ ହଉ କି ମିଛରେ ହଉ, ସ୍ୱାମୀର ମୃତ୍ୟୁର ଅଭିନୟ କେବେ ବି ସ୍ତ୍ରୀମାନେ ନି ଚାହୁଁନ୍। କିନ୍ତୁ ଆପଣ ଯେତେବେଲେ ଲାଷ୍ଟ ମୋମେଣ୍ଟରେ ଦର୍ଶକମାନେ ଚାହୁଁଥିବେ କଂସର ମୁଖ୍ୟ ଯେତେ ଦିନ ବି ଆପଣ ପ୍ରୋଗ୍ରାମ ଶେଷ ରାତ୍ରିର ଶେଷ କାହାଣୀର ଶେଷ ଦୃଶ୍ୟ ହଉଛେ ଦର୍ଶକମାନଙ୍କର ଆତ୍ମା ଆଉ ଛାତିକୁ ହଲେଇ ଦେସି, ପୁରା ଆଲୋଡ଼ନ ସୃଷ୍ଟି କରସି। ସେ ମୁହୂର୍ତ୍ତଟା ଯେତେବେଳେ ଆପଣ ମାନେ କୃଷ୍ଣ ଆପଣକେ ମାରୁଥିବେ, ଆପଣ ଭଗବାନଙ୍କୁ ଡାକୁଥିବେ, ଆପଣ ମାନେ ସେ ମରିଯିବାର ସମୟର ଦୃଶ୍ୟ ଅଭିନୟ କଲା ବେଲେ ଦର୍ଶକମାନେ କାନ୍ଦି ପକଉଥିବେ, ସେତ୍କି ବେଲେ ଆପଣଙ୍କର ଫିଲ୍ଟା କାଣା ଲାଗ୍ସି? ଭଗବାନ। ମତେ ତାମାନେ ସ୍ୱର୍ଗ ପାଇଗଲା ବାଗିର୍ ଲାଗ୍ସି। ଆଜ୍ଞା, ଆଜ୍ଞା। ଆଉ ମୁଇଁ ସତେ ଯେନ୍ ରାକ୍ଷସ ହେଇଥିଲି, ଆଜ୍ଞା। ସେ ରାକ୍ଷସ ଜନ୍ମରୁ ମତେ ମୁକ୍ତି ମିଲିଛେ ବୋଲିକରି ମୁଇଁ ଅନୁଭବ କରସି। ଯେହେତୁ ପୁରାଣର କାହାଣୀକୁ ନେଇକରି ଆମେ ନାଟ୍ୟ ରୂପାନ୍ତର କରୁଛୁ, ପୁରାଣରେ ତ ଯେନ୍ଟା ଯିଏ କଂସ ବାହାରିଥିଲେ, କୃଷ୍ଣ ବାହାରୁଥିଲେ, ଯିଏ ଥିଲେ, ସେଟା ତ ସବୁଦିନ ଲାଗି ଅମର ଏ। କିନ୍ତୁ ସେ ଷ୍ଟୋରିକେ ନେଇକରି ଆମେ ଯେହେତୁ କାର୍ଯ୍ୟକ୍ରମ କରୁଛୁ ଆଉ ଦେଖୁଛୁ ଲୋକକେ, ତ ସେତେବେଲେ ଦର୍ଶକମାନେ ମଧ୍ୟ ଯେତେବେଳେ ଦେଖୁଥିବେ, ଆପଣ ମରିଯାଉଥିଲା ବେଲେ ଆପଣଙ୍କୁ ଅନେକ ଗାଲି ବି କରୁଥିବେ, କିନ୍ତୁ ଆତ୍ମା ଭିତରେ ଆହା, ଭଗବାନ ମାରିଦେବାଟା ଠିକ୍ ନାଇଁ, ଏନ୍ତା ବି ଭାବୁଥିବେ। ଆଉ ଦର୍ଶକମାନକେ ନେଇକରି ଆପଣ କାଣା ଭାବସନ୍? ଷ୍ଟେଜ୍ରେ ଆପଣ ରଡ଼ୁଥିବେ, ଦର୍ଶକମାନେ ତାଲି ମାରୁଥିବେ, ତାହାକୁ ନେଇକରି ଟିକେ କହୁନ୍। ଦର୍ଶକମାନେ ଯେତ୍କି ତାଲି ମାରୁଥିସନ୍, ଆମକୁ ଭଲ୍ ଲାଗ୍ସି। ଆଜ୍ଞା। ଆଉ ହୁଡ଼ା କୁଦା କଲେ ତ ଜହକରି ଆନନ୍ଦ ଲାଗ୍ସି। କାଁଥିର୍ ଲାଗି ବୋଲେ ତାକର ହୁଡ଼ା, ଆଜ୍ଞା। ଯେନ୍ ଗାଲି ଦଉଥିବେ ଆମକୁ, ଆଜ୍ଞା। ସେଟା ଆମର୍ ଲାଗି ଅମୃତ ତୁଲ୍ୟ ଏ। ଆଜ୍ଞା। ସେଟା ହିଁ ଆମର୍ ମେନ୍ ପୁରସ୍କାର ଏ। ଆଜ୍ଞା। କାଁଥିର୍ ଲାଗି ଅଭିନୟ, ଜଣେ ଭଲ୍ ଅଭିନୟ କରବା ବୋଲେ ଯାଇକରି ସେ ଗାଲି ଖାଇ ପାରବା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ମହାରାଜକୁ ମୁଇଁ ନିବେଦନ କରମି, ପରିଶେଷରେ ଇଣ୍ଟରଭ୍ୟୁ ସରାବାର ଆଗରୁ ଆଉ ଗୁଟେ ଡାୟଲଗ୍ଟେ ଶୁନମା, ତାପରେ କାର୍ଯ୍ୟକ୍ରମ ଶେଷ କରମା। ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ ମହାରାଜ ରୁକ୍ମଣ ଦୀପଙ୍କ ସହିତ ସାକ୍ଷାତକାର। ମୁଇଁ ଅନୁରୋଧ କରମି, ଆପଣଙ୍କ ମନ ପସନ୍ଦର ଗୁଟେ ଯେନ୍ଟା ବେହତରିନ ଡାୟଲଗ୍ ଗୁଟେ ଆପଣ କହୁନ୍ ଦର୍ଶକ ବନ୍ଧୁମାନଙ୍କୁ, ସମସ୍ତେ ଅପେକ୍ଷା କରିଥିବେ ଶୁନବାର ଲାଗି। ମହାମନ୍ତ୍ରୀ, ଶିବ ବରେ ହୋଇ ବଳିଆନ ଏ ସୃଷ୍ଟିର ଐଶ୍ୱର୍ଯ୍ୟ ସମ୍ପଦ। ନିଜ ବାହୁବଳେ କରିଣ ଆୟତ୍ତ, ଧରା ପୃଷ୍ଠେ ଉଡ଼ାଉଛି ବିଜୟ କେତନ। ସ୍ଥାପି ଅଛି ସିଂହାସନ ମଥୁରା କଟକେ, ଏ ମୋର ପରମ ସୌଭାଗ୍ୟ ମହାମନ୍ତ୍ରୀ। ବହୁତ ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ ଗୋଟେ କଳାକାରର କାହାଣୀ ଯେତେ ବର୍ଣ୍ଣନା କଲେ ବି କମ୍ ହେଇଯିବା, ସକାଳ ପାଇଯିବା ନାଇଁ ସରେ। ଆଉ ମହାରାଜ ବର୍ତ୍ତମାନ ବ୍ୟସ୍ତ ହେଲେନ, ଏବେ ସେ ଗାଁ ପରିଭ୍ରମଣ କରିବେ। କମିଟି ଆଜ୍ଞାମାନେ ଆସିଗଲେନ, ତାଙ୍କର ପାତ୍ର ମନ୍ତ୍ରୀ ରେଡ଼ି ହେଲେନ। ଆଉ ସମୟ ଦେଇଥିବାରୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ମହାରାଜ ସମ୍ମାନନୀୟ ରୁକ୍ମଣ ଦୀପ ମହୋଦୟଙ୍କୁ ବହୁତ ବହୁତ ଧନ୍ୟବାଦ ଦେମୁ। ତାଙ୍କର ଚଳାପଥ କୁସୁମିତ ହଉ, ଭବିଷ୍ୟତରେ ଆଶା, ତାଙ୍କର ବିଶ୍ୱାସ, ତାଙ୍କର ସ୍ୱପ୍ନ ପୁରା ହଉ, ଏଇଟା ମା ମାଣିକେଶ୍ୱରୀ, ମା ସମଲେଇ ପାଖେ ଆମେ ପ୍ରାର୍ଥନା କରୁଛୁ। ବହୁତ ବହୁତ ଧନ୍ୟବାଦ, ନମସ୍କାର।